ହେ ଗାଇସ୍, ଜୟ ମା ସମଲେଇ। ଆପଣମାନେ ଭଲ୍ ଏକା ଥିବ, ମୁଇଁ ବି ଭଲ୍ ଏକା ଅଛେଁ ହେଲା। ତ ଆଜି ମୁଇଁ ଇଟା ଗୁର୍ଜିମୁଡ଼ା ବୁଲି ଆଇଛେଁ। ଆଉ ଚାଲ, ମୁଇଁ ତମକେ ଆଜି ଗୁର୍ଜିମୁଡ଼ା ପୁରା ଆଜି ତମକେ ଫୁଲ୍ ବ୍ଲଗ୍ ଦେଖଉଛେଁ, ଚାଲ। ଇଟା ଦେଖ, ଇସ୍ ପ୍ରକାର ପୁରା ଅଛେ ଗୁର୍ଜିମୁଡ଼ା। ବୁଲି ଆସ ଭାଇ, କେନ୍ ଦିନ ବୁଲି ଆସ। ଗାଇସ୍ ଦେଖ, ଇଟା ଆମର କୃଷ୍ଣ ଭଗବାନ ଗାଈ ସାଙ୍ଗେ ନାଚନୀଲା କରୁଥିବେ। କେନ୍ତା ନାଇଁ କରବାର୍? ଯଦି କପଲ୍ ଆସୁଛ ବୋଲେ ହେନେ ବସିକରି ଫଟୋ କାଢ଼ି ପାରବ। ହେନ୍ତା ଦେଖ ଡିଜାଇନ କରିଛନ୍। ହାତୀ ଦୁଇଟା ରଖିଛନ୍। ଦେଖୁଛ ତ, ଇଆଡ଼େ ଦୁଇଟା ମୟୂର ଅଛେ। ଅଛେ ଯେ କାଁ କରବ, ଜଙ୍ଗଲ ହେତ୍କି ନାଇଁ ନା। ଚଲବା। ଓ ଦେଖ, ଛୁଆମାନେ ଖେଲବାଟା ଏଇଟା ବନେଇଛନ୍, ବଢ଼ିଆ ଅଛି। ଛୁଆମାନେ ଆସିକରି ଝୁଲି ଝୁଲି ପାରବେ, ଏନେ କିନ୍ଦରି ପାରବେ। ପୁରା ମସ୍ତ ଅଛେ ପୁରା, ଦେଖବାର୍ ଲାଗି ନଜାରା, ପୁରା ବୁଲବାର୍ ଲାଗି ମସ୍ତ ଲାଗୁଛେ ପୁରା। ଆର୍ ଗାଇସ୍, ମୁଇଁ ଇଟା ସିଢ଼ି ଚଘୁଥିଲି, ଆଉ ଚାଲ ତମକେ ଆଜି ଖାଦାଟା ଦେଖଉଛେଁ। ପୁରା ଦେଖିଦେଲି ଗୋଟେ ଅଜଗର ସାପ ଗୋଟେ, ଦେଖୁଛ ତ, ଗଛ ନୁ ପୁରା ଲମଟି ହେଇଛେ ପୁରା। ଆରେ ଏନେ ବସିକରି ଏନେ କଥାବାର୍ତ୍ତା ହେଇପାରବ। ଏନ୍ତା ବନେଇଛନ୍ ପୁରା, ଚଉକି ଦି ତିନିଟା ପକେଇଛନ୍, ବସିକି କଥା ହେଇପାରବ ସବୁ ଲୋକ୍। ଚାଲ ଯିମା ଆମର୍ ଗାଁ। ଆର୍ ଆମର୍ ଗାଁ ଏଣ୍ଟ୍ରି କରବାର୍ ଆଘନୁ ଦେଖ ଟିକେ ଏନ୍ତା ଅଛେ। ମୁଇଁ ତ ଇତାକେ ଦେଖି ଡରି ଯାଇଥିଲି, ଏନ୍ତା ଲାଗଲା କି ଇଟା ମୋର୍ ଭାଇ ମୋର୍ ସାଙ୍ଗେ ଅଛେ, ଏନ୍ତା ଲାଗଲା ମତେ। ଗାଇସ୍, ଦେଖ। କାଣା କରୁଛ ଟିକେ ଆମକେ ଟିକେ କହିପାରବ କେଁ? ତମେ ତ କହି ନାଇଁ। ତମକେ କାଣା ଲାଗୁଛେ? ଇଟା ଆମର୍ ବଡ଼ମା ଲାଗୁଛେ କେଁ? ନାଇଁ ସେ ହୋ, ଇଟା ଷ୍ଟାଚୁ ଆଏ। ଆରେ ଇ ଜିନିଷଟା ଗାଇସ୍ ନାଇଁ କେଁ, ମୁଇଁ ସାନ୍ ଥିଲା ବେଲେ ଦେଖିଥିଲି, ତାପରେ ଏବେ ଦେଖୁଛେଁ। ଆର୍ ଦେଖ, ଏନ୍ତା ଅଛେ ଆମର୍ ଗାଁ। ଇଟା ଘର୍ ଅଛେ ଦେଖ, ଏନ୍ତା। अबे साले। ରାନ୍ଧୁଛ ଟିକେ ଆମକେ କହେବ କେଁ? ହାଁ, ଚୁଇଲ୍ ନେ ତ ଜୁଏ ହିଁ ନାଇଁ ଜଲବାର୍ ହୋ। ବଡ଼ ମା ଇଟା ରୁବେନ୍ ବାଟୁଛନ୍, ଆଉ ତାଙ୍କର୍ ପାଖେ ତିନିଟା ସାମାନ ଅଛେ। ବବା ହଲ୍ ଧରି କରି କେନେ କେ ଯାଉଛନ୍, ଟିକେ ଦେଖମା ଚାଲ। ଏନେ ଜଲପରୀ ଗୋଟେ ବି ଅଛେ ଦେଖ। ଗାଇସ୍, ପୁରା ମୁଇଁ ଡଙ୍ଗର ଉପରକେ ଦେଖ ଯାଉଛେଁ ଏଇଟା ଏବେ। ପୁରା ମୋର୍ ପଛଆଡ଼େ ପୁରା ବହୁତ ଜଙ୍ଗଲ ଅଛେ ପୁରା। ଆଉ ଚାଲ, ମୁଇଁ ତମକେ ଆଜି ପୁରା ଫୁଲ୍ ବ୍ଲଗ୍ ଦେଖଉଛେଁ ହେଲା। ଆଉ ଚାଲ, କେନ୍ତା ଅଛେ ଇ ପ୍ରକାର ପୁରା ସବୁ ଆଜି ତମକେ ପୁରା ସବୁ ଦେଖାଇ ପୁରା ଆଜି ହେଲା। ଦେଖ, ଏନ୍ତା ଅଛେ। ଉପରକେ ଏଟା ପୁରା ପଲେଇ ଆସିଛେ। ଆର୍ ଦେଖ, ଉପରୁ ତଲକେ ପୁରା ଏନ୍ତା ନଜାରା ପୁରା ଅଛେ ଦେଖବାର୍ ଲାଗି। ଆର୍ ଭଲ୍ ଲାଗୁଛେ ଗାଇସ୍ ବୁଲବାର୍ ଲାଗି। ତମେ ବି କେବେ ଆସ, ବୁଲ। ପ୍ଲେସ୍ ତ ପୁରା ଏକ ନମ୍ବର ଅଛେ। ହର ହର ମହାଦେବ ଶମ୍ଭୋ। ଦେଖ, ଜାଗା ଏନ୍ତା ଅଛେ ତଲକେ ଏଇଟା। ମୁଇଁ ପୁରା ଉପରକେ ଆସିଥିଲି। ଆଉ ଦେଖ, ତଲର ଭିଉ ପୁରା ଏନ୍ତା ଅଛେ ଦେଖ। ତମକେ କାଣା ଇଟା ରିଏଲ୍ ଯେବା ଲାଗୁଛେ କି ନାଇଁ ହୋ? ଇଟା ଡୁପ୍ଲିକେଟ୍ ଟା ଏ। ଗାଇସ୍, ଦେଖ। କାଣା କରୁଛନ୍ ଟିକେ କମେଣ୍ଟ ବକ୍ସରେ ଟିକେ ଜଣାବ ତ। ଭିଡିଓ ଚକନେ ଭାଇ ପୁରା ଏତ୍କି ଝାଲ ଦେଲା ନା ଯେ ଭାଇ ନାଇଁ କହନା। ଆଉ ଚାଲ, ମୁଇଁ ତମକେ ଏବେ ତଲର୍ ଭ୍ୟୁ ଦେଖାମି ନା, ମନ୍ଦିରର ଭ୍ୟୁ, କି ମନ୍ଦିର କେନ୍ତା ଅଛେ ଯେ। ଚାଲ, ତମକେ ଦେଖାମି ଭ୍ୟୁ। ଛୋଟିଆ ବଗିଚା ଗୁଟେ ଅଛେ, ଆର୍ ବଗିଚା ଦେଖୁଛ, ଇଟା ଗୁଟେ ଅଛେ,